Thank you. ଏ ସୁକିନି। ହଁ। ହ୍ୟାଲୋ, ଅପା। ଏ ସୁକି ମିଷ୍ଟି। ହ୍ୟାଲୋ। ସୁକି ଶିବନ୍ୟା। ଜେ ମାଲୋ। ଏ ସୁକି ସୋନିଆ। ଜେ ମା। ଦେଖିଲୁ ବୋଇଲ, ଲୋକେ କହନ୍ତି ଏ କଳିଙ୍ଗ ରାଜ୍ୟର ମା ସେନାପତିଙ୍କର ଏକମାତ୍ର ଆଳିଆଲ କନ୍ୟା କୁଆଡ଼େ ଦେଖିବାକୁ ଭାରି ସୁନ୍ଦରୀ ଲୋ। ହ୍ୟାଲୋ। ହେ ବୋଇଲ। ହଁ। ସତ କଥା କହିବୁ ନା, ତୁମେ ଚାରିଜଣ ମଧ୍ୟ ଆଜି ଦେଖିବାକୁ ଭାରି ସୁନ୍ଦର ଦେଖାଯାଉଛ। ସତରେ? ହଁ ସାଙ୍ଗ। ହେଲେ ଏ ଅପା। ବୋଇଲ। ଏ, କିନ୍ତୁ ଗୋଟେ କଥା ଜାଣିଛ? କଣ? ଏ ଅପା। ହଁ। ଏ, ସେ ଆକାଶ ଠାରୁ ଜହ୍ନ ଦେଖିଛ ନା? ହଁ ତ। ଠିକ୍ ତାରି ପରିର ଭାରି ସୁନ୍ଦରୀ। ଜାମା। ହଁ। ଏରେ ବୋଇଲ। ଜେ ମା। ଦେଖ ଦେଖ, ବସନ୍ତରେ ଆଗମନରେ ନାଚୁଛି ମନ ମୋର। ଆକାଶରେ ବସ ବସ ମେଘ ସହିତ ଇନ୍ଦ୍ରଧନୁ ସାଥୀଙ୍କୁ ଦେଖି ମନ ମୋର ଗାଇବାକୁ ଆଉ ନାଚିବାକୁ ଇଚ୍ଛା ହଉଛି ଲୋ। ସତରେ? ହଁ। ତମେ ଶୁଣିବ? ହ୍ୟାଲୋ। ଇମା। ତାହେଲେ ଶୁଣିଲି ବୋଇଲ। ତାହେଲେ କହିଦିଅ ଲୋ ବଉଲ। ଏ ସଖୀ। ବଉଲ। ବଉଲ, ବଉଲ ଲୋ ବଉଲ, ମକର, ମକର ଲୋ ମକର। ଚତୁର ଚାହାଣୀ ଭମର ପରିଲୋକେ ପ୍ରତିମା ମୃଦୁ ମନ ଯାଏ ଚୋରି। ମୋ ଅଞ୍ଜନୀ ମାଇ ସୁନ୍ଦରୀ, ମୋ ଅଞ୍ଜନୀ ରୂପ ମାଇ ସୁନ୍ଦରୀ। ଷୋଳ ବୟସେ ମନ ହେଉଛି ଛନ୍ଦ ଛନ୍ଦ, ସଖୀ ମିଲୁଛି ଅପସରୀ। ମୋ ଅଞ୍ଜନୀ ରୂପ ମାଇ ସୁନ୍ଦରୀ, ମୋ ଅଞ୍ଜନୀ ରୂପ ମାଇ ସୁନ୍ଦରୀ। ଏ ବୋଇଲ, ଶୁଣୁଛ ନା? ହଁ। ତାହେଲେ ଶୁଣିଲ। କହିଦିଅ ଲୋ ବଉଲ। ଆନନ୍ଦେ ବନେ ଅଟନ୍ତି ମୋହର ପ୍ରିୟାର ସେନାପତି, ଅଟନ୍ତି ସେ କଳିଙ୍ଗ ରାଜାର। ମାତା ସୁଖ ପାଇ ନାହିଁ ଜୀବନେ ମୋର, ମାତା ପିତା ସୁଖ ଦେଲେ ମୋ ପୂଜା ପ୍ୟାର। ସଙ୍ଗତ, ସଙ୍ଗତ ସଙ୍ଗତ ଶୁଣିବା ବୀଣା ବୀଣା ସଙ୍ଗୀତ। ପୁଷ୍ପଦନ୍ତ କର କର ସୁବାସିତ ମହାକର ଯୋଗୀ ହୋଏ ଭାରି। ମୋ ଅଞ୍ଜନୀ ରୂପ ମାଇ ସୁନ୍ଦରୀ, ମୋ ଅଞ୍ଜନୀ ରୂପ ମାଇ ସୁନ୍ଦରୀ।